ସକାଲୁ ବର୍ଷା, ରାତି ସାରା ପୁରା ଫୁଲ୍ ବର୍ଷା ହେଇଛେ। ଏବେ ଟିକେ କମିଛେ। ଆଉ ଟିକେ ଉପରେ ବି ପୁରା ଭିଜି ଯାଇଛେ ଚିଚା ମାରି କରି। ଟାଇମ୍ ହେଇଗଲାନ କେତେ ଗା? 6-7 ବାଜି ଯାଉଛେ ନ, 6 ବାଜିକରି 48 ମିନିଟ୍ ହେଇଗଲାନ ଟାଇମ୍। ଆର୍ ଆଜି ହଉଛେ କେଁ ବାରିଟା? ଷ୍ଟାର୍ଟ ହେଇଗଲାନ ରନ୍ଧା ବଢ଼ା। ଆର୍ ବର୍ଷା ହଉଛେ, ସିଆଡ଼େ ବି ଯେଇ ନି ହେବାର୍। ନାନୀ ହେଟା ଚଉଲ୍ ଲଗାଲିନ ବଏଲେ ମୁଇଁ ଏନେ ଦାଏଲ୍ ରାନ୍ଧୁଛେଁ ବଏନି, ନିନି ନେବାର୍ ଲାଗି। ଆର୍ ଏଇଟା କୁକୁରୋ ଭଜା ନେବା। ଫିର୍ ବଲୁଛେ ଆଲୁ ଗୁଟେ ଭେଜ ଦେ ବଲୁଛେ, କେନ୍ତା କରମି ଯିବା କିଏ ଜାନେ। ଫିର୍ ରାନ୍ଧବାର୍ ଅଛେ ତାହେଲେ କାଁ କାଣା ରାନ୍ଧମୁ ଯେ। ସିଆଡ଼େ ଏଇଟା ନିନିର୍ ବ୍ୟବସ୍ଥା ହଉଛେ ତେଲ୍ ଆଗେ। ଆଜ୍ଞା ନିନି ଖାଇକରି ଗଲେ ଇ ଲୋକ ଚିନ୍ତା କିନି, ଯେତେ ବେଲ୍ ରନ୍ଧା ହଉ ଜାଣା ହଉ। ନି ଆଲୁଟେ ଭେଜ ଦେ ବଏଲା ଯେ ଗୁଟେ ଆଲୁ ନ ଭେଜ ଦଉଛେ। ଆର୍ ଛୁଆମାନଙ୍କର ହିସାବେ ନି କଲ ବଏଲେ ଭାତ୍ ଦୁଇଟା ଖାଅନ୍ ନି, ଆର୍ ଭାତ୍ ଦୁଇଟା ନି ଖାଇବେ ବଏଲେ ଭୁକେ ସୁସେ ଆର୍ ପଡ଼ବେ କେଁ ବଲସି ମୁଇଁ। ମୁଇଁ ହେନ୍ତା ବଲସି ବଲୁନ୍ ତ। ଆରୁ ତାକର୍ ମନେ କରୁଛୁଁ ବଏଲେ ହେଲେ ହେବା କେଁ? ନି ଖାଏବେ ଭାତ୍, ଧର ଯେନ୍ଟା ବୋଲିଥିବ ସେଟା ନି ଦେଇଥିଲେ ବଏଲେ ଭୁକେ ଆରୁ ପଡ଼ବେ କେଁ ନା ସ୍କୁଲେ। ଭିଡିଓକେ ଷ୍ଟାର୍ଟ କରୁଥିଲି ଆର୍ ମୋର୍ ମା ଟିକଲିଟେ ମା'କେ ଭଲ୍ ନି ଦିଶବାର୍ ବୋଲଛେ ଆର୍ ଆନିକରି ମଖେଇ ଦଉଛେ ଏଇଟା। ହଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆଉ ଆଜି ହେଇଗଲାନ କାଏଁ ବାର? ଗୁରୁବାର, ଆର୍ ଟାଇମ୍ ହେଇଗଲାନ 9 ବାଜିଗଲାନ। ଆମର୍ ରନ୍ଧା ବଢ଼ା ସବୁ ସରିଗଲାନ। ସକାଲୁ ସକାଲୁ ବହୁତ ବର୍ଷା ହେଇଗଲାନ। ଆଜି ରନ୍ଧା ହେଇଛେ ଦାଏଲ୍, କଙ୍କରୋ ଭଜା, ଆଲୁ ପିଠଉ ଭଜା, ଆରୁ ଯେ ଇଟା କାଣା ଗା ଛତି। ଯଉଛେଁ ଦେଖେଇଦେମି, ଚାଲୁନ୍ ଆପଣମାନଙ୍କୁ। ନିନି ଇଟା ଖାଇସାରିଲାନ, ମୋର୍ ମା ଆଜ୍ଞା ହେଟା ରେଡି ହଉଛନ୍, ନିନିକେ ଛାଡ଼ବେ, ଆସଲେ ଖାଇବେ ଆର୍ ଯିବେ। ଆରୁ ନିନି ମାନଙ୍କର ଏକ୍ଜାମ୍ ହଉଛେ କିନି, ଆଗରୁ ଟିକେ ଛାଡ଼ି ଦେବାର୍ ଲାଗି ନିନି କହୁଛେ। 9 ବାଜିକରି 29 ମିନିଟ୍ ହେଇଯାଇଛେ, ବର୍ଷା ହଉଛେ ବାହାରେ, ଦେଖେଇ ଦଉଛେ ଆପଣମାନଙ୍କୁ ବ୍ୟାକ୍ କ୍ୟାମେରା କରିକରି। ଆର୍ କାଣା କାଣା ରନ୍ଧା ସରିଗଲାନ ଯେ ଛତି ଟିକେ ସିଆଡ଼େ ବସିଛେ, ନି ହେବାର୍ ତେଲ୍, ହେଥିର୍ ଲାଗି ନି ଆନବାର୍ ତେଲ୍। ଇଟା ହେଇଛେ ଦାଏଲ୍, ଇଆଡ଼େ ରାନ୍ଧିଥିଲି, ଫିର୍ ସୁଜି ଉପମା କରିଥିଲି, ବାବୁକେ ରଖ। ଇଟା ଫିର୍ କଙ୍କରୋ ଭଜା, ଫିର୍ ନିନି ଲାଗି ଟିଫିନ୍। ଇଟା ଦାଏଲ୍, ଇଟା ଆଲୁ ଭଜା, ଫିର୍ ଛତି ଟିକେ ଦେମି ତେଲ୍ ଗିନାଥି ଜୁଗରେଇ କରି। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡିଓକେ ଭଲ୍ ଲାଗଲେ ଲାଇକ୍ ଟେ କରିଦେବେ। ଛାଡ଼ବାର୍ ତ ନାଁ ନି ନେବା, ହେଟା ନିନି ଫିର୍ ସ୍କୁଲ ଯିବାର୍ ଲାଗି ରେଡି ହେଇଗଲାନ, ଭାତ୍ ଭୁତା ଖାଏଲା, ତାର୍ ଏକ୍ଜାମ୍ ହଉଛେ କିନି, ତାର୍ ପାପା ହେଟା ତାହାକେ ରେନକୋଟ୍ ପିନ୍ଧେଇ ଦଉଛନ୍। ଏନୁ ଜୁହାର କରବୁ ନ ବୁଆ, ଆଦେ ତମର୍ ଟିଫିନ୍ ଡବା ଧର, ଆର୍ ଦେଖିକରି ଚାଲ୍ ଇଆଡ଼େ। ଏନେ ଜୁହାର କରିଦେନ ମତେ, ମୁଇଁ ଇଆଡ଼େ ଏନୁ କେତେ ବର୍ଷା ଥି ଯାଉଥିମି। ଭଲେ ଥା। ନାନୀ। ବ୍ରେଡ୍ ବାଲା ବ୍ରେଡ୍ ଆନିଛେ, ରଖିବାକେ ବୋଲୁଛନ୍ତି। ଏଇଟା ବି 10 ଆର୍ ଏଇଟା ବି 10 କେ। ଦେଖ ବୁଆ। ଏଇଟା ବି ରଖିଥିବେ। ଏଟା ତ ମିଠା କରବା ଯେ ଖାଇବାର ଲାଗି, ହେଲା। କେ ଜାନେ, ମିଠାଟା ଏନ୍ତା କିଛି ନାଇଁ ନେବେ। ନାଇଁ, ନାଇଁ। ଖାଇ ବସିଛନ୍, ଯିବେ ଡ୍ୟୁଟି। ବାପା ପରେ ଝୁରି ଧରି ଆଇଛନ୍, ଦେଖୁନ୍, ନିଜେ ଧରି ଆଇଛନ୍ ବେଲେ ଟିକେ ଦେଖିବା। ମାରଦୁରାନି। ଜହ ହେଇଗଲାନ ବାପ ଲଗେ। ଏଟା ବାପା ପରେ ନିଜେ ଧରି ଆନିଛନ୍ ଏତ୍କି ମାଛ୍ ରେ ବୁଆ। ସରିଗଲା ଆର୍ ପୂଜା କରମି ବୋଲୁଥିନି, ବେଲକେ ଦେଖିଲି, ବେଲକେ ଘି ଟିକେ ମୁଇଁ ଗରମ କରିଛେଁ ବତୀ ପିଆବାର୍ ଲାଗି। ଆରୁ ବତୀ ସରିଯାଇଛେ, ପୂଜା କରମି ବୋଲିକିରି ଗଲା ବେଲକେ ଗରମ ହେଇଗଲା ସବୁ। ଆର୍ ଏଟା ଏତେ ବତୀ ଆନିଛନ୍ ଆଜ୍ଞା, ପିଇଦେଲେ ପାରେକେ ଅଚିନ୍ତା ପଲେଇ ଯାଏସି। ରେଡି, ଯୋଉ ଆଗେ ମହାପ୍ରଭୁ କର୍ମା, ଫିର୍ ଡବା ଥି ଭର୍ମା ଥଣ୍ଡା ହେଲେ ଯେ, ନି ହେଲେ ଡବା ବି ଏଇଟା ହେଇଯାଏସି। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍କେ ମୁଇଁ ତୁଲସୀ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଏଇଟା ଷ୍ଟାର୍ଟ କରିଦେମାନୁ। ଆଜି ହେଇଗଲାନୁ କାଁ ବାର ଗା? ଗୁରୁବାର, ତାରିଖ ହେଇଗଲାନ 22 ତାରିଖ, ଆର୍ ଟାଇମ୍ ହେଇଗଲାନ ତ ପୁରା 10। ଆରୁ ଠିକ୍ ଅଛେ, ଏଇଟା ଆଜ୍ଞା ନିନି ଖାଇକରି ତ ସ୍କୁଲ ଗଲେ, ତାପରେ ମୁଇଁ ଏଇଟା ଗଧା ପାଧା କଲି, ପୂଜା ପାଠ କର୍ମା ଇହାଛେ ଯାଉ। ଆପଣମାନଙ୍କର ସାଙ୍ଗେ ଫିର୍ ଯୁଡ଼ି ରହେମା, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍। କାଣା କାଣା କର୍ମା ଯେ ଆଜି ଦେଖମା ଚାଲୁନ୍। ବର୍ଷା ଟିକେ ଛାଡ଼ିଛେ, ଏଇଟା ମୁଇଁ ଉପରକେ ଟିକେ ପଲେଇ ଯାଇଛେଁ ଆରୁ କପଡ଼ା ଲତା ମାନେ କାଚ୍ମା ଯୋଉ ଶୁଖେଇଦେମା। ଗାଧଲା ବେଲଟା ନି କାଚବାର୍ କି ନି ପାରେ କି କାଚ୍ମି ବୋଲି ଛୁଆମାନଙ୍କରଟା ମୋରଟା ହେନ୍ତା। ପୁରା କେତେ ପାଏନ୍, ପୁରା ଭଲ୍ ଲାଗୁଛେ ଟିକେ। ଯୋଉ ଖାଏମା ତେଲ୍ ଆଗେ ପୁଆ, ଭୋକ୍ କଲାନ। 12, 1 ବାଜିଗଲାନ, 1 ବାଜିଗଲାନ। ବାବୁକେ ଅଟକିବ ବୋଇଲେ ହେନ୍ତା। ମୁଇଁ ଖଉଥିମି ଯାଏସି, ମତେ ଭୋକ୍ କଲାନ। ଆମର୍ ତ ଦାଏଲ୍ ହେଇଛେ, ଆର୍ ଛତି, କଙ୍କରୋ ଭଜା। ଅଞ୍ଜନି ଲାଗି ହେଟା ଖାଲି ହେଇଥିଲା ଆଲୁ ଭଜା। ବୁଢ଼ା ଫିର୍ ଗଇ ସାଇଲାନ, ଖାଇଆ, ଖାଇଆ। କପଡ଼ା ଲତା ଏଇଟା କାଚି କରି ଶୁଖେଇ ଦେଇଛେଁ ଏଛେନ୍। ଅଚିନ୍ତା ଶୁଇ ନି ପାରନ୍ ରେ ବା। ଉପରେ କପଡ଼ା ଶୁଖେଇଛ ବେଲେ ତଲେ ଅଚିନ୍ତା ନି ଶୁଇପାରେ, ଏଇ ପାଗର ଲାଗି। କେତେବେଲେ ଫିର୍ ଆଏବା ବେଲେ ଗୁଟେ ଗୁଟେ ଶୁଖା ହେଇଗଲାନ, କେତେବେଲୁ ଶୁଖାଲାଟା ଫିର୍ ଦେବା ଭିଜେଇ, ହେନ୍ତା ହେସି କିନି। ମାରି କରି ଏଖା କେତେ ପାଏନ୍ ପଲେଇ ଯାଉଛି ଇଆଡ଼ୁ। କେନ୍ତା କଲେ କାଣା ହେବା ଯେ ଭିଡ଼ିଓରେ ଟିକେ କମେଣ୍ଟ କରିବେ, ବତାବେ ପ୍ଲିଜ୍। 2 ବାଜିକରି 37 ମିନିଟ୍। ଆର୍ ଗୁଟେ ଜିନିଷଟେ ସୋର୍ ହେଲା, ଆପଣମାନଙ୍କର ସାଙ୍ଗେ ସେୟାର କରମି ବଏଲି। ଆରୁ ଏଇଟା ଜଣେ ପଇସା ଆନି ଦେଇଛନ୍ ଯେ ସେ ପରେ ରଖିଥିଲେ। ଆରୁ ମୂଷା କାଟି ଦେଇଛେ, ଦେଖୁନ୍ ଏଇଟା। ଆଜ୍ଞାକୁ ଏଇଟା ବ୍ୟାଙ୍କରେ ଭଞ୍ଜେଇ ଆନି ଦେବେ ଆଜ୍ଞା ବୋଲିକରି ଆନି ଦେଇଛନ୍ ଏଇଟା। କେତେ ଟଙ୍କା ଖାଲି ପୁରା ଦେଖୁନ୍, ପୁରା କେତେ ସାରା ପଇସା ଏଇଟା ଦେଖୁନ୍, ଏଇଟା ପୁରା ମୂଷା କାଟି ଦେଇଛେ ମଝାମଝି ପୁରା ଏଇଟା। ଏଟା ଆଜ୍ଞାଙ୍କୁ ହେଟା ଆନି ଦେଇଛନ୍, ବ୍ୟାଙ୍କରେ ହେବା ବେଲେ ଭଞ୍ଜେଇ କରି ଆନି ଦେବେ, ସୁସ୍ତା ମତେ ଦେବେ ବୋଲି। ଆଉ ସେ ପୁରା ଏଇଟା ଗୁଟେ ଭଲ୍ ନାଇଁ ଲାଗେ ଏନ୍ତା ଲୋକ, ନିରୀହ ଲୋକମାନଙ୍କର ପଇସା ଏନ୍ତା କ୍ଷତି ହେଇଗଲେ। ଆକ୍ଚୁଆଲି କାଁ କରବେ, ସେ ପରିବାରର ଖର୍ଚ୍ଚା ଘରକେ ଯାହା ଦେବାର କଥା ଦେଇକରି ସେ ନିଜେ ଏଇଟା ଏମର୍ଜେନ୍ସି ଫଣ୍ଡ ଭଳିଆ ରଖିଥିଲେ। ଆର୍ ମୂଷା କାଟିଦେଲା ଆଜ୍ଞା ବୋଲୁଥିଲେ। ମୁଇଁ ଆମର୍ ଘର୍ ଲୁକେଇ କରି ରଖିଥିଲି, ଏମର୍ଜେନ୍ସି ଟାଇମ୍ରେ କାମ୍ ଦେବା ବୋଲିକରି ଯେ କାଁ କରବ, ମୂଷା କାଟିଦେଲା ବୋଲି ଏଇଟା ବହୁତ ଏଇଟା ହଉଥିଲେ। ବହୁତ ଖରାପ ଲାଗ୍ସି। ସେ ବହୁତ ପରିଶ୍ରମୀ ଲୋକଟେ, କାଁ କରବ, ଭଲ୍ ନାଇଁ ଲାଗେ ହେନ୍ତା। ଆରୁ ଥୋଡ଼ି ନା ସେ ହେଲେ ଜାନିଥିଲେ ଯେ ମୂଷା କାଟବା କାଁ ବୋଲିକରି। ପୁରା କେତେ ସାରା ଟଙ୍କା ପଇସା ଏଇଟା ଦେଖୁନ୍, ମୂଷା କାଟି ଦେଇଛେ। ଆଜି ଆଜ୍ଞା ହେଟା ବଲାଙ୍ଗୀର ଗଲେ ଭୁଲି ଗଲି ବେଲେ ମୁଇଁ ଏକା ରଖିଥିଲି, ମତେ ରଖିଦେଇଥ ଦେବ ବୋଇଲି ବେଲେ ଏବେ ବସିଥିଲି ମୁଇଁ ଆର୍ ସୋର୍ ହେଲା, ଇଏ ବସି ପଇସା ନି ଦେଲି ଆଜ୍ଞା ବଲାଙ୍ଗୀର ଗଲି ବେଲେ ଆର୍ ଉଠଲି ଆର୍ ଆପଣମାନଙ୍କର ସାଙ୍ଗେ ଭିଡ଼ିଓ ଟିକେ ବି ସେୟାର କଲି। ଆପଣମାନେ ବି ଯିଏ ଯେନ୍ତା ରଖସନ୍, ସମସ୍ତେ ହେନ୍ତା ରଖସନ୍, ବାକି ଏନ୍ତା ମୂଷା କାଟିଦେଲେ କେନ୍ତା ଲାଗ୍ବା କହୁନ୍ ତ? ଏଇଟା ପାନି ପଡ଼ିଗଲା ଭଳିଆ କିନି। ଏଇଟା ଭଞ୍ଜେଇ ହେବା ବେଲେ ତ ଭଲ କଥା, ବାକି ତ ଆଜ୍ଞା କହୁଥିଲେ ଭଞ୍ଜେଇ ହେବା ବୋଲିକିରି। ଆଉ ଭଞ୍ଜେଇ ହେବା ବୋଇଲେ ତ ଭଲ୍ କଥା, ନି ହେଲେ ତ ପୁରା ପାନି ପଡ଼ିଗଲା ସେ ସମାନ। ଏନ୍ତା ପୁରା ସେ ବିଚରା ଡେଲି ପୁରା ଏନ୍ତା ବସିକରି ରହେବାର୍ ଲୋକ୍ ନି ସେ ବେଲେ, ବେପାରୀ ଗୁଟେ। ଆପଣମାନଙ୍କୁ କାଣା କହେମି, ସେ ଦିନ ଯେନ୍ ଆମେ ନାଇଁ କହେବାରଟା, ବ୍ୟକ୍ତିଗତ ଜିନିଷଟା ସେୟାର କରବାରଟା ବି ଭଲ୍ ନାଇଁ ସେ। ଆମେ ଯେ ସିନା, ମୁଇଁ ଯେ ସିନା କହିଦେଲି ତାଙ୍କର୍ ନାଁ କି ସେ ଇ ବେପାରୀ ବୋଲିକିରି କହେବାର୍ ବି ନାଇଁନ ଫ୍ରେଣ୍ଡସ୍। ଆରୁ ଏତେ ସାରା ଟଙ୍କା ମୂଷା କାଟି ଦେବାରଟା କେନ୍ତା ଲାଗୁଥିବା କହୁନ୍ ତ? ପୁରା ସେ ଯେତେବେଲେ ଦେଖିଥିବେ କେନ୍ତା ଲାଗିଥିବା, ରଖିଥିବ ଆରୁ ହେନ୍ତା ହେସି, ଭଲ୍ ନାଇଁ ଲାଗେ। ଠିକ୍ ଅଛେ, ଏଇଟା ବରି ବୁରା ଛାଡ଼ିଛେ, ଟିକେ ଉଣ୍ଡିମି ବଲୁଥିନି ଆର୍ ଫିର୍ ଭିଡ଼ିଓ ଫିର୍ ଏଡ଼ିଟିଂ କରବାର୍ ଅଛି ବୋଇଲି, ଆର୍ କେନା ଶୁଇବ ହେଲେ। ଏତେ ବର୍ଷା ହେଲେ ବି ପୁରା ଗରମ ଲାଗୁଛେ ବହୁତ। ଆମର୍ ଫିର୍ ଅଡ଼ିଟ୍ ହେବା ପରେ ବା ନି କହନ, ଡର୍ ଲାଗି ଯାଉଛି। ବେଲେ ପହେଲା ଥର ହେବା କିନି ଅଡ଼ିଟ୍ ଆମର୍ଟା। ଆମେ କାମ୍ କଲା ଦିନୁ ତାର୍ ମାନେ କାଣା ହେବା କାଣା ନି କିଛି ନି ଜାନବାର୍ ସେ ବାବଦେ ଆମେ କିନି, ହେଥିର୍ ଲାଗି ବହୁତ ଡର୍ ଲାଗୁଛେ ଅଡ଼ିଟ୍ରେ କାଣା ହେବା ବୋଲିକିରି, କେନ୍ତା କରି କରସନ୍ ଅଡ଼ିଟ୍, କାଣା ଦେଖିବେ କାଣା ନି ବୋଲିକିରି ପୁରା ମୋର୍ ତ ବହୁତ ଡର୍ ଲାଗୁଛେ। ଥୋଡ଼ି ନା ସେ ଲେଖା ପଢ଼ା ବୋଲଥଉ କିନି ତ ଅଡ଼ିଟ୍ ବଏଲେ ତ ଗୁଟେ ଯେନ୍ତା କି ଏକ୍ଜାମ୍ ବଏଲେ ଗୁଟେ ଯେନ୍ତା ଡର୍ ଲାଗ୍ସି, ଅଡ଼ିଟ୍ ବଏଲେ ବି ହେନ୍ତା ଆମକୁ ଡର୍ ଲାଗୁଛେ। ଠିକ୍ ଅଛେ, କାଣା ହେବା ଦେଖମା, ଜାଣା ହେବାର୍ ଅଛି ତ ଭଗବାନଙ୍କର ଇଚ୍ଛା। କରୁ କରୁ କରି କରାଉଥାଏ ମୁହିଁ, ମୋ ବିନୁ ଅନ୍ୟ ଗତି ନାହିଁ। ଆମେ ଯଦି ଭଲ୍ ଅଛାଁ ବେଲେ ତ ସବୁ ଜିନିଷ୍ ଭଲ୍ ହେବା, ଆରୁ ଭୁଲ୍ ଅଛାଁ ଆର୍ ଭଲ୍ ବୋଲି ପ୍ରମାଣ କର୍ମା ବେଲେ ହେଲେ ହେବା କେଁ? ଘରେ ଦୁଲି ବି ଫିଟିଂ କେଁ ଘର୍ ଭିତରେ। ବୁଆ, ଡେଲି ଗୁଟେ ଗୁଟେ ସିଷ୍ଟମ୍ କେଁ ଇଟା ଚଣ୍ଡୀ ମାନେ। ଆମେ କେବେ ଚଣ୍ଡୀ? ଘର୍ ଭିତରେ, ତାକର୍ ଘରେ, ତାକର୍ କୁଡ଼ିଆ ଘରେ ଆଜ୍ ଦୁଲି ବି ସେଦିନ ତ ଡ୍ରେସିଂ ଟେବୁଲ୍ କଙ୍କଡ଼ା ମାନେ କରିଥିଲେ, ଆଜି ଦୁଲି ବି ଫାନ୍ଦିଛନ୍। ଏନେ ଭିଡ଼ିଓ ଅପଲୋଡ଼ କରବାଟା ବହୁତ ମୁସ୍କିଲ। ଆଉ 4Gରେ ସରି ଯାଏସି, 5G ତ ପାଏନି ପୁରା। ଆରୁ ଏଛେନ୍ ଯେ ଇଟା ଭିଡ଼ିଓ ଅପଲୋଡ଼ ହେଲା, ଉପରେ 5G ପାଏଲା କି। କେତେ ବେଲୁ କରୁଥିନି ପୁରା ସେ 3 ବଜେନୁ, 3 ବଜେ ଗାଏଲି, ହେଟା କରି ଦେଖିଲି, ଅଧା ହେଇଥିଲା, ଫିର୍ ଗଲି କାମ କବା। ହେଟା ତ ଆମର ଆଜି ହେଇଛେ ଭାତ, ଦାଏଲ୍ ଆରୁ ମାଛ, ଛୋଟ୍ ମାଛ ବାପା ଯେନ୍ ଆନିଥିଲେ। ଆରୁ ହେଟା କାଣା କି ଦେଖାମି ରନ୍ଧା ବଢ଼ା ବେନି, ହେ ଗୁଟେ ପ୍ରକାର ଜିନିଷ୍କେ ବେନି। ଖାଇଲା ବେଲେ ଟିକେ ଭିଡ଼ିଓ ସେୟାର କରିଦେଲେ ତ ଗଲା। ଆଉ ଯୋଉ ଫିର୍ ନିନିକେ ପଢ଼ାମା ଟିକେ ତଲକେ। କପଡ଼ା ଲତା ଫିର୍ ଚଉତିବାର ଅଛି, ବାବୁରଟା ବହୁତଟେ ସଫା କଲାଟା। ଆମର ଚାଲିଛେ ଖାନା ପିନା। ଆମେ ଆଜି ଭାତ ନି ଖାଇନ। ହେଲା। ସବୁ କାମ କବାର୍ ସରଲା ଫ୍ରେଣ୍ଡସ୍। ଟାଇମ୍ ହେଇଗଲାନ 10 ବାଜିକରି 53 ମିନିଟ୍। ଆର୍ ବନେ ବେଲୁ ସରଲାନ, ମୁଇଁ ଟିକେ ବସିଥିଲି। ଆରୁ ମୋର୍ ଭିଡ଼ିଓ ଯେନ୍ମାନେ ଦେଖସନ୍, ମୁଇଁ ବି ସେମାନଙ୍କର ଭିଡ଼ିଓ ଟିକେ ଦେଖିକରି ସେମାନଙ୍କୁ ବି ଟିକେ ସପୋର୍ଟ କରୁଥିଲି। ମତେ ସେମାନେ ବହୁତଟେ ସପୋର୍ଟ କରସନ୍। କେତେ ଜଣ ଅଛନ୍ ଯେ ମୋର୍ ଭଲ୍ ଭିଡ଼ିଓ ବି ଦେଖସନ୍, ଖରାପ୍ ଭିଡ଼ିଓ ବି ଯେନ୍ ଦେଖସନ୍, ସବୁ ଭିଡ଼ିଓ ଦେଖସନ୍, ସବୁ ଭିଡ଼ିଓରେ କମେଣ୍ଟ କରସନ୍। ମୋର୍ କେତେଟା ଭଉଣୀମାନେ ଅଛନ୍ ଆମର୍ ୟୁଟ୍ୟୁବ୍ ଫ୍ୟାମିଲିର ଯେ। ଆରୁ ହେଟା ସେମାନଙ୍କର ଭିଡ଼ିଓ ବି ଟିକେ ମୁଇଁ ଦେଖି ଦଉଥିଲି, ଆଉ ଲାଇକ୍ କମେଣ୍ଟ ଟିକେ କରି ଦଉଥିଲି। ଆରୁ ହେଟା ତ ମୁଇଁ ଆଜି ମୁଇଁ ଗୁଟେ ଜିନିଷଟେ ଫାଷ୍ଟିଂଟେ ଆଜିନୁ ଷ୍ଟାର୍ଟ କରୁଛେଁ। କାଣା ହେବା କାଣା ନି ଯେ ଆପଣମାନଙ୍କର ସାଙ୍ଗେ ସବୁ ସେୟାର କରମି, ବତାମି। ବାକି ଦେଖସି କେତେ କାଣା ହଉଛେ କାଣା ନି ଯେ, ଆର୍ ଆପଣମାନଙ୍କୁ ସେୟାର କରମି କାଣା କରୁଛେଁ, କାଣା ନି, କାଣା ଖାଉଛେଁ, କାଣା ନି ଯେ। ଆରୁ ଟ୍ରାଏ କରି ଦେଖୁଁ। ବାକି ଜିନିଷ୍ ମେଡ଼ିସିନ୍ ପତର୍ ଉପରେ, ମେଡ଼ିସିନ୍ ସେ ହର୍ବାଲଲାଇଫ୍ ଖାଇବାକେ ଡର୍ ଲାଗୁଛେ। ବାକି ମୋର୍ ମାର୍ସା ନି କେତେ ମୋଟା ଥିଲେ, କେତେ ପତଲା ହେଇଗଲେନ ହର୍ବାଲଲାଇଫ୍ ଖାଇକରି। ସେ ଘରକେ ଆସିଥିଲେ କହି। ବାକି ମତେ ଟିକେ କେନ୍ ଆଡ଼େ ଗୁଟେ ସାଇଡ଼୍ ଇଫେକ୍ଟ ହେବା ଘିଚବା ବେଲେ ବୋଲିକରି ମୁଇଁ ଟିକେ ଡରୁଛେଁ ମେଡ଼ିସିନ୍ ୟୁଜ୍ କରବାର୍ ଲାଗି। ପହେଲା ତ ଏଇଥୁ ଟ୍ରାଏ କରି ଦେଖୁଁ ବୋଲୁଛେଁ। ଆରୁ ସେ ତ ପୁରା କେତେ ମୋଟା ଥିଲେ, ପୁରା ପତଲା। ମୁଇଁ ଫଟୋର ଗୁଟେ ଏଡ଼୍ କରମି କେବେ ଗୁଟେ ଦେଲେ। ଆର୍ ମୁଇଁ ଯେନ୍ଟା କରୁଛେଁ, ଆଜିରୁ ଷ୍ଟାର୍ଟ କରୁଛେଁ। ଆରୁ ଆପଣମାନଙ୍କର ସାଙ୍ଗେ ସେୟାର କରମି ସବୁ ଜିନିଷ୍। ଆପଣମାନେ ବି ତ ଆମର୍ ପରିବାରର ଜଣେ ଜଣେ ହେଇଗଲେନ, ପୁରା ନିଜର୍ ହଜବେଣ୍ଡ ଠାନୁ ବି ଅତି କ୍ଲୋଜ୍ ଭଲିଆ, ଯେନ୍ଟା କି ସେ ନି ଜାନିଥିବେ ଥୋଡ଼ି ନା ମୁଇଁ ରନ୍ଧା ବଢ଼ା ଜିନିଷ୍ ରାନ୍ଧଲା ବେଲେ ଆଜ୍ଞା ଯାଇକରି ଆମର୍ ହେନେ ପାଖେ ଠିଆ ହେଇକରି ଦେଖୁଛନ୍। ଆପଣମାନଙ୍କୁ ଭିଡ଼ିଓ କରିକରି ସେୟାର କରୁଛୁଁ। ହଜବେଣ୍ଡ ଠାନୁ ବି ଆମର୍ ୟୁଟ୍ୟୁବ୍ ଫ୍ୟାମିଲିଟା ବେଶୀ କ୍ଲୋଜ୍ ହେ ଭଲିଆ ଲାଗୁଛି। ସବୁ ଜିନିଷ୍ ତ ସେୟାର ହଉଛି, ଭଲ୍ ମନ୍ଦ, ଦୁଃଖ ସୁଖ ସବୁ। ଆରୁ ହେଟା ତ ଯେନ୍ କହିଲି ରନ୍ଧା ବଢ଼ାଟା, ଆମେ ରାନ୍ଧଲାଟା ଆଜ୍ଞାଙ୍କୁ ଆର୍ ଦେଖଉଛୁଁ, ଏନ୍ତା କରି ରାନ୍ଧୁଛୁଁ, ସେନ୍ତା କରି ରାନ୍ଧୁଛୁଁ ବୋଲି ଆପଣମାନଙ୍କର ସାଙ୍ଗେ ସେୟାର କରୁଛୁଁ, ଆପଣମାନଙ୍କୁ କହୁଛୁଁ ବୋଲେ ଆପଣ ତାଙ୍କରନୁ ବି କ୍ଲୋଜ୍ ନି ହେଲେ କେଁ? ଆରୁ ଠିକ୍ ଅଛି, ଆମର୍ ଫିର୍ ଅଡ଼ିଟ୍ ହେବା ବୋଲଛନ୍ ଆମର୍ CRP, GPLF, block level GPLF, CLFରଟା। ପହେଲା ଥର ବୋଲି ଟିକେ ଡର୍ ଲାଗୁଛେ, କେନ୍ତା କାଣା ହେବା ବୋଲି ନାଇଁ ଜାନବାର୍ ତେଲ୍ ଆମେ କିନି। ଆରୁ 2014, 15, 16ରୁ ବି ଯେନ୍ମାନେ କାମ୍ କଲେନ, ସେମାନଙ୍କରଟା ମାନେ ବି ସବକରଟା ହେବା ପରି। ଆରୁ ଦେଖୁଁ କେନ୍ତା ହେବା କାଣା ଯେ, ନି ହେଲେ ବି ତ ନି ଜାନି ହୁଏ ଏଇ ଜିନିଷ୍ ମାନେ। ଆଶା ଆପଣମାନଙ୍କୁ ଆଜିର୍ ଭିଡ଼ିଓଟା ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍‌ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍‌ଟି ସବସ୍କ୍ରାଇବ୍ କରିଦେବେ। ଆରୁ ଭ୍ୟୁ ଟିକେ କମ୍ ଯାଉଛେ। ମୁଇଁ ଆକ୍ଚୁଆଲି ଥମ୍ବନେଲ୍ ବନାବାରଟା ଟିକେ ନି ଜାନବାର୍ ତେଲେ, କେନ୍ତା କରି ବନାସନ୍ କାଣା, ଅକ୍ଷର ଯେନ୍ ବଡ଼ ବଡ଼ ଅକ୍ଷର ଲେଖିକରି ଦେସନ୍, ସେଟା ବି ଟିକେ ନାଇଁ ଜାନବାର୍ ତେଲେ। ବେଲେ ଆକ୍ଚୁଆଲି କାଣା କି ମୋବାଇଲ୍ ମାନଙ୍କୁ ବତାସନ୍ ଯେ ସେତ୍କି ଟାଇମ୍, କାଣା କହେମା, ଟାଇମ୍‌ର କଥା। ଯେନ୍ କାମ୍ କବାର୍ ସରିକରି ଟାଇମ୍ ଟିକେ ପାଇବ, ସେଟା କାମ୍‌ଟେ କରୁଛୁଁ ବୋଲି ସେନେ ଲେଖା ପଢ଼ା ହିସାବ୍ କିତାବରେ ଟିକେ ରହିବାକେ ପଡୁଛେ। ତାପରେ କପଡ଼ା ଲତା କଚା ଖୁରିକିନା ମଜା ଏନ୍ତା କରି ତ ଟାଇମ୍ ପଲେଇ ଯାଉଛେ। କାଣା କର୍ମା, ହେନ୍ତା ହଉଛେ ଫ୍ରେଣ୍ଡସ୍। ଆକ୍ଚୁଆଲି ମୁଇଁ ଥମ୍ବନେଲ୍ ଟିକେ ବନାବାର୍ ଦେଇ ନି ଜାନବାର୍, କଣ୍ଟେଣ୍ଟ ବନାବାର୍ ବେଲେ ଆପଣମାନେ ବୋଲି ନାଇଁ, ସମସ୍ତେ ଯେତେ ବି ୟୁଟ୍ୟୁବ୍ ଦେଖସନ୍, କଣ୍ଟେଣ୍ଟ ଥମ୍ବନେଲ୍‌କେ ଦେଖିକରି ତ ଦେଖସନ୍। ଆର୍ ମୋରଟା ଯେନ୍ତା ସେ ଯେନ୍ ଆଏସି ତାର୍ ମାନେ ସେନ୍ତା ଏଖା ଥିସି ନ କିନି। ମତେ କହିଲେ ନ ବି ତମେ ହେଟା ଟିକେ ବନ ବୋଲିକି ଯେ କେନ୍ତା କରି ବନାସନ୍ କାଣା ଯେ ମୁଇଁ ଟିକେ ଆଇଡ଼ିଆ ଟିକେ ନି ପାଇ ପାରୁଛେଁ। ଜଣେକୁ କାହାକେ ଏନ୍ତା ଜଣେ ଦୁଇ ଜଣକେ ଶିଖେଇ କଲେ ଯେ ଭଲିଆ ଲାଗୁଛେ। ଆଉ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଏତ୍କି ନ। କାଲିର୍ ବି କମ୍ ନ ଭିଡ଼ିଓ ହେଇଥିଲା ଭଲିଆ ଲାଗୁଛେ। କାଲିରଟା ଆଜିରଟା ଏଡ଼୍ ହେବା ବେଲେ ଦେଖମା, ନାଇଁ ହେଲେ ତ କାଣା କହେମି। ଠିକ୍ ଅଛେ ଫ୍ରେଣ୍ଡସ୍, ରହୁଛେଁ ଆଜିର ବ୍ଲଗ୍ ଭିଡ଼ିଓ ଏତ୍କିନ। ଆଶା କରୁଛେଁ ଆପଣମାନଙ୍କୁ ସମସ୍ତଙ୍କୁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଲାଇକ୍ ଟେ କରବେ, ଚ୍ୟାନେଲ୍ରେ ନୂଆ ଅଛନ୍ ବେଲେ ପ୍ଲିଜ୍ ଚ୍ୟାନେଲ୍କେ ବି ସବସ୍କ୍ରାଇବ୍ କରବେ। ଭଲ୍ କରିଥିମା ବେଲେ ଫିର୍ ଗୁଟେ କାଲକେ ନୂଆ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା, ମାଙ୍କର ଆଶୀର୍ବାଦ ସବକର ଉପରେ ଥାଉ, ସମସ୍ତେ ଭଲ୍ ହେଇକରି ଥାଉଁ।